ରାମ ମହାପ୍ରଭୁ, ଯାହାକେ କି ମର୍ଯ୍ୟାଦା ପୁରୁଷୋତ୍ତମ ବଲସୁଁ। ଏନ୍ତା ଏନ୍ତା ପୃଥିବୀ, ହଜାର ହଜାର ପୃଥିବୀ, ଅଖଣ୍ଡ ବ୍ରହ୍ମାଣ୍ଡର ମାଲିକ ଯିଆନ୍, ଯିଏ କି ରଜା ଘରେ ଜନମ ହେଇଥିଲେ, ସମସ୍ତଙ୍କର ପାଳନହାର ଆନ୍, ସେ ଯଦି ଛୋଟ ବଡ଼ ଦେଖିଥିତେ, ସବରୀର ଅଏଁଠା ନାଇଁ ଖାଇଥିତେ। ଯିଏ କି ଜଗତର ଠାକୁରାଣୀ ଆନ୍ ଲକ୍ଷ୍ମୀ ମାତା, ସେ ଯଦି ସାନ ବଡ଼ ଜାଏତ ଭାଏତ ଦେଖିଥିତେ, ସେ ଶ୍ରେୟା ଚଣ୍ଡାଲୁଣୀର ଘରକେ ନାଇଁ ଯାଇଥିତେ। ଇଥୁ ଜନା ପଡୁଛେ, ଶାସ୍ତ୍ର ବିଧି ଦେ ପୁରାଣ ଆମକୁ ଶିକ୍ଷା ଦଉଛେ ଯେ ମହାନ ହୃଦୟ ଯାହାର ଥିସି। ଭଗବାନ ଯଦି ଜାଏତ ନାଇଁ ବାରି, ଆମେ ଜାଏତ ବାରିବାରକେ କିଉଁ? ଭଗବାନ ମନୁଷ୍ୟ ସୃଷ୍ଟି କରିଥିଲା, କିନ୍ତୁ ଜାଏତ ସୃଷ୍ଟି କରିଛେ ଇ ମନୁଷ୍ୟ ଜାତଟା। ଆମେ ନିଜେ ଜାଏତ ଭାଏତ ବନେଇଛୁ, ଛୋଟ ବଡ଼, ଉଚ ନୀଚ ଆମେ ମନୁଷ୍ୟ ବନେଇଛୁ। ସେଥିର୍ ଲାଗି ଭଗବାନ ଦାୟୀଦାର ନୁହେସେ, ମୋର ପ୍ରିୟ ଦର୍ଶକ ବନ୍ଧୁ। ଜୁହାର ଦର୍ଶକ ବନ୍ଧୁ, ଏ ଭିଡିଓକେ ଦେଖୁଥିବାର ମୋର ନବଯୁବକ ଭାଇ ବହେନ ମାନେ, ମୋର ବଡ଼ ବଡ଼ଖା ମାନତା ଲୋକ ମାନେ, ଯେନ୍ ମାନେ ବି ଦେଖୁଛନ୍, ମୋର ମା ମାଉସୀ ମାନେ, ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରବାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି କାମନା କରଛେଁ ଆର୍ ଆପଣମାନଙ୍କର ଆଶୀର୍ବାଦ ଭିକ୍ଷା କରୁଛେଁ। ଯେ ଭିଡିଓକେ ଦେଖିନେଲେ କର୍ତ୍ତବ୍ୟ ସରିଗଲା, ଇ ଭାବନା ନାଇଁ ଭାବୁନ୍। ଯେନ୍ ମାନେ ବି ଦେଖୁଛନ୍, ଆପଣଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଦୟା କରି ଭିଡିଓକେ ଶେଷ ତକ୍ ଦେଖବେ ବୋଲିକରି ଇ ଅନୁରୋଧ କରୁଛେଁ। ଅତି ସୁନ୍ଦର ଷ୍ଟୋରିଟେ ବୁଝାବାରକେ ଚେଷ୍ଟା କରିଛେଁ ମୁଇଁ। ବହୁତ ଭାବଲା ପରେ ଇ ଜାଗାକେ ଆସିଛେଁ ଆର୍ ଆପଣମାନଙ୍କର ସାମନାରେ ଇ ତଥ୍ୟ ରଖୁଛେଁ ଯେ ଯେନ୍ ଭାଇମାନେ ଇଟାକେ ଦେଖିକରି 100ରୁ ଯଦି ଗୁଟେ ଲୋକ ନିଜର ହୃଦୟ ଭିତରକେ ଢୁକେଇ ପାରବେ, ମୁଇଁ ଭାବମି ମୋର ପରିଶ୍ରମଟା ନିଶ୍ଚିତ ହିସାବେ ସଫଲ ହେଇଛେ ବୋଲିକରି। ଯେ ଦେଖୁନ୍ ଆଜ୍ଞା, ଫଟା ଦଦରା ଭଙ୍ଗା ଘରଟେ ଛାନଛିଆ ହେଇଛେ, ଉପରକେ ଦେଖଲେ ଜହ୍ନ ମାମୁ ଜଲ ଜଲ ଦିଶୁଛେ, ପାଖେ କୁତି ଧସକିଛେ କାନ୍ଥି। ଏନ୍ତା ଭଙ୍ଗା ଦଦରା ଘରେ ଗୁଟେ ଭିକ୍ଷାର୍ଥୀ ବାପଟେ, ରୁଗ୍ଣ ଭିକ୍ଷାର୍ଥୀ ବାପଟେ, ଆର୍ ତାର ସାଙ୍ଗେ ଗୁଟେ କେଡ଼ନି ସୁନ୍ଦର ନବଯୁବକ ଝିଅଟେ, ଯେ ସେ ଲୋକର କର୍ତ୍ତବ୍ୟ ହଉଛେ ସକାଲ ପାଇଲେ ଝିକେ ଧରିକରି ଭିକ୍ ମାଗି ଯିବା, ବାପର ଦେହେ ଅଛେ ଟିବି ବେମାର। ଏନ୍ତା ଗୁଟେ ରାୟ ଦେଇଛେ ଯେ ସେ ରାତି ଲୋକଙ୍କର ଗୁଲମାଲ ଲାଗି ବୋଲିକରି ପୋଲିସ ପ୍ରଶାସନ କର୍ଫ୍ୟୁ ଜାରି କରିଛେ, 144 ଜାରି ହେଇଛେ ଯେ ଦୁଇ ଜଣ ନୁ ତିନ୍ ଜଣ ମନୁଷ କଥା ନାଇଁ ହେଇପାରନ୍। ଆର୍ ଏନ୍ତା ଗୁଟେ କାଳ ରାତ୍ରିରେ ଉଷୋ ସରି ଯାଇଛେ, ଘରେ ବୋତଲ ମାନେ ମେଲା ହେଇଯାଇଛେ। ଆର୍ ରାତିର୍ ଠିକ୍ 7-8 ବଜଲା ବେଲକେ ଇ ଭିକ୍ଷୁକ ଲୋକଟା ଅତି ସିରିୟସ କଣ୍ଡିସନ ହେଇକରି ରକତ ବାନ୍ତି କରି ବସିଛେ। ସେ ସମୟରେ ସେଇ ସୁନ୍ଦର ଝିଅଟା, ସେ ଯେନ୍ ଭିକ୍ ମାଗି କରି ଚଲୁଥିଲା ବୁଢ଼ାର ଝିଅଟା, ଦେଖିଛେ ବୋତଲକେ, ଉଷୋ ବୋତଲ ଖାଲି ହେଇଛେ। ମୁଡ଼କେ ଠିକ୍ କରି କରି ପୁରେଇ କରି ଶୁନୁଥୁନ୍, ଅତି ଗୂଢ଼ ରହସ୍ୟ ରହୁଛେ ଇଥୁ। ଯେ ଯେତେବେଲକେ ଉଷୋ ବୋତଲ ଦେଖିଛେ ଆର୍ ବୋତଲଟା ଖାଲି ପଡ଼ିଛେ, ଟୁକେଲଟା ହଠାତ୍ ବାହାରି ପଡ଼ିଛେ ମେଡିକାଲକେ ଯିବାରକେ। ସେ ଲୋକ ସେନୁ ବୁଝେଇଛେ ଆଜ୍ଞା, ଯେ ହଏ ରେ ଝିଅ, ଇ ସମାଜରେ ଯେନ୍ ଲୋକ ଅଛନ୍, ସମସ୍ତଙ୍କର ନଜର ସମାନ ନାଇଁ ଥାଏ। ଇ ରାତିର୍ ବେଲେ ଜୁଆନ ଟୁକେଲଟେ କେନ୍ତା କରି ଯିବୁ ରେ ମା? ସେନୁ ସେ ଝିଅଟା ଉତ୍ତର ଦେଇଛେ, ମୋର୍ ବାପର ଜୀବନ ଥୁ ମତେ, ଯେନ୍ ମୋର୍ ବାପ ମତେ ସୃଷ୍ଟି କରିଛେ, ମତେ ବନେଇଛେ, ତୋର୍ ଜୀବନ ଥୁ ମୋର୍ ଜୀବନଟା ଅତକା ନୁହେସେ, ହୁଏତ ଜୀବନ ଚାଲି ଯାଉ, କିନ୍ତୁ ଉଷୋଟା ଆନିକରି ସୁନିଶ୍ଚିତ ଆନମି, ଆର୍ ତମର ଜୀବନ ବଞ୍ଚାମି ବାପା ବୋଲଛେ। ଆର୍ ଟୁକେଲଟା ତାର୍ କର୍ତ୍ତବ୍ୟ ପଥରେ ଆଗକେ ପଲେଇ ଯାଇଛେ। କିଟ୍ କିଟ୍ ଅନ୍ଧାର ରାଏତ୍, ସବୁ ଛକ୍ ମାନକେ ପୋଲିସ ଜୁଗିଛନ୍, ପୋଲିସର ଗୁଟେ ଛାଉଣି ଅଛେ। ସେନୁ କିଛି ଦୁର୍ବୃତ୍ତ ଲୋକ ପାଞ୍ଚ ସାତ ଜଣ ଆଗକେ ନିଶାଖୋର ଅବସ୍ଥାରେ ବସିଛନ୍, ଆର୍ ଯେନ୍ତା ସୁନ୍ଦର ଟୁକେଲ ଗୁଟେକେ ଦେଖିଛନ୍, ଇମାନେ ତାର୍ ପଛେ ଲାଗି ପଡ଼ିଛନ୍। ଟୁକେଲ ଯେନ୍ତା ଉଷୋ ଘିନି କରି ଏଇଛେ କି ଟୁକେଲକେ ଉଠେଇ ନେଇ ଯାଇଛନ୍। ଆର୍ ସେ ପାଞ୍ଚ ସାତ ଜଣ ଜଣେ ପରେ ଜଣେ, ଜଣେ ପରେ ଜଣେ ନର ପିଶାଚୀ ରାକ୍ଷସ ମାନେ ସେ ଗରିବ ଟୁକେଲକେ ବଲାତ୍କାର କରି ଚାଲିଛନ୍। ଟୁକେଲଟା ଶେଷକେ ମୁମୂର୍ଷୁ ଅବସ୍ଥାରେ ବେହୋଶ ହେଇକରି ପଡ଼ି ଯାଇଛେ। ଅଧା ଘଣ୍ଟା ସମୟ ପରେ ପୋଲିସ ଆସିକରି ଉଦ୍ଧାର କରିଛେ ଝିଅକେ। ଝିଅ ଯେନ୍ତା ଚେତା ପାଇଛେ, ସେ ଟୁକେଲଟା ଉଷୋ ବୋତଲକେ ହାତେ ଧରିଛେ, ଆର୍ ହେନ୍ତା ଲେଙ୍ଗଡ଼େଇ ଲେଙ୍ଗଡ଼େଇ ଘେଚରି ଘେଚରି ତାର୍ ବାପ ନିକେ ଯାଇଛେ। ଗଲା ବେଲକେ ଆଜ୍ଞା ବାପର ଲାଶଟା ପଡ଼ିଛେ। ସେ ଝିଅର ବାପଟା ରକ୍ତ ବାନ୍ତି କରି କରି ଟିବି ବେମାରରେ ଆକ୍ରାନ୍ତ ଯେନ୍ ଭିକ୍ଷା ମାଗି କରି ଚଲୁଥିଲା ବୁଢ଼ା ଲୋକଟା ମରି ଯାଇଛେ ଆଜ୍ଞା। ଏ ଝିଅର ଲାଗି ଲାଶ ତୁପାରକେ ବି ଗୁଟେ ଲୋକ ଗାଁରୁ ନାଇଁ ବାହାରି, ସେ ଯେନ୍ ଘରେ ରହୁଥିଲା ସେ ଘରେ ଇଏ ଗୁଟେ ଲୁହାର ରଡ଼ରେ ଖୁଦି ଖୁଦି ଲାଶକେ ସେ ଘରେ ତୁପିଛେ। ଆର୍ ବାକି କାଣା କରବା, କିଂକର୍ତ୍ତବ୍ୟବିମୂଢ଼ ହେଇକରି ଝିଅଟା ବି ସେ ଭିକ୍ଷାବୃତ୍ତି କରିଛେ। ସମାଜରେ ଥିବା ମୁଖ୍ୟ ସମାଜର ଦଲାଲ ମାନେ, ଯେନ୍ ମାନେ କି ନରପିଚାସିଆନ୍, ଯେନ୍ ମାନେ କି ପରହର ଝିଅ ଆର୍ ପରହର ଧନକେ ଦେଖିକରି ଲୋଭ କରବାର ଲୋକ୍, ନୀଚ ପ୍ରବୃତ୍ତିର ଲୋକ୍, ପ୍ରତ୍ୟେକ ଦିନେ ଝିଅର ବଲାତ୍କାର ହେଇଛେ, ପ୍ରତ୍ୟେକ ଦିନେ ଝିଅର ବଲାତ୍କାର ହେଇଛେ। ସେ ବଲାତ୍କାରକେ ଝିଅଟା ନିଜର ଦିହି କରି ନେଇଛେ। ଏଥିର୍ ଲାଗି କଥାଟେ ଅଛେ ଆଜ୍ଞା, ଗରିବ ଝିଅ ସବୁରି ସାଥୀ। କାହାକେ କହେବା ଦୁଃଖ? ଭିକ୍ ମାଗି କରି ଚଲୁଥିଲା ଟୁକେଲଟେ କାହାକେ ଦୁଃଖ ଗୁହାରବା? କିଛି ଦିନ ଗଲା ପରେ ଝିଅଟା ଗର୍ଭେ ରହିଛେ, ତାର ପେଟେ ଗୁଟେ ଛୁଆଟେ ରହିଛେ, ଆର୍ କିଛି ଦିନ ଗଲା ପରେ ଗୁଟେ ପୁତ୍ର ସନ୍ତାନକେ ଜନ୍ମ କରିଛେ ସେ ଭିକ୍ ମାଗଲା ଟୁକେଲଟା। ସମୟର କ୍ରମରେ ସେ ପିଲାଟା ବଢ଼ବାରକେ ଲାଗିଛେ ଆର୍ ସ୍କୁଲକେ ଯାଇଛେ। ଯେତେବେଲକେ 8-9 କ୍ଲାସ ପଢ଼ିଛେ ଛୁଆଟା, ତାର ସ୍କୁଲରେ ଗୁଟେ ଅପବାଦ ଦେଇଛନ୍ ବାକି ଛୁଆମାନେ, ତୋର ବାପ କିଏ, ତୁଇ କେନ୍ ଜାତିର? ଛୁଆଟା ଦୌଡ଼ି ତେଲେଇଛେ ଆର୍ ତାର ମାକେ ପଚରେଇଛେ। ଇଥୁ ଆପଣମାନକୁ ବି ଗୁଟେ କ୍ୱେଶ୍ଚନ ରହେବା। ସେ ଛୁଆର କ୍ୱେଶ୍ଚନ ଯେନ୍ ମାନେ ବି ଦେଖୁଛନ୍ ସମାଜକେ ରହେବା ଯେ ସେ ଛୁଆ ପଚରେଇଛେ, ମା ଗୋ, ମୋର୍ ବାପା କିଏ ଆର୍ ଆମେ କେନ୍ ଜାତି ଚଲମା? ଆପଣମାନେ ଇନୁ ଉତ୍ତର ଦଉନ୍ ଆଜ୍ଞା, ହାତ ଯୁଡ଼ି କରି ପଚରଉଛେଁ ଯେ ସେ ପିଲାର ମାଟା କାଣା ଉତ୍ତର ଦେଇଥିବା, ଏଥିରେ ଉତ୍ତର ଆପଣମାନକୁ ବି ରଖବାରକେ ପଡ଼ବା ଯେ ଇ ଛୁଆଟା କେନ୍ ଜାଦେ ପ୍ରତ୍ୟେକ ଦିନେ ଯେନ୍ ତାର ମାକେ ବଲାତ୍କାର କରାଯାଇଛେ, ଆର୍ ଯେନ୍ ଲୋକ୍ ପହଲା କରି କରି ଛଅ ଆଠ ଲୋକ୍ ଯେନ୍ ଜଣେ ପରେ ଜଣେ ବଲାତ୍କାର କରିଛନ୍ ଅନ୍ଧାର କିଟ କିଟ ରାତି, ଝିଅଟା କାଁ ବୋଲିକରି ଉତ୍ତର ଦେଇଥିବା ତାର ଛୁଆକେ ଯେ ସେନୁ ସେ ଟୁକେଲଟା କହିଛେ, ଆମର୍ ଜାଏତ୍ ନାଇନ ରେ ବାବୁ, କାଁ କରି ନାଇନ, ଆମେ ଗୁଟେ ନୂଆ ଜାଏତ୍ ଗଢ଼ମା। ସେ ଟୁକେଲଟା କହିଛେ, ଆମେ ଗଢ଼ିବା ଗୋଟିଏ ନୂତନ ଜାତିର ସଂଜ୍ଞା, ଇ କଲା କିଟ କିଟ ରାତଟା ତୋର ବାପ ଏ, ଆର୍ ସମାଜରେ ଯେତ୍କି ଧର୍ତ୍ତବ୍ୟ ଅପରାଧୀ, ଇ ସବୁ ତୋର ବାପ ଆନ୍ ରେ ପୁଅ, ଆମର୍ ଜାଏତ୍ ନାଇନ, ଆମର୍ ଜାଏତ୍ ନାଇନ ବୋଲିକରି ସେ ଟୁକେଲଟା କହିଛେ। ଇନୁ ମୋର୍ ପ୍ରଶ୍ନ ଉଠୁଛେ, ଜଗତ କର୍ତ୍ତା ଭଗବାନ ଯଦି ଜାଏତ୍ ନାଇଁ ବାରି କରି ସବରିରୁ ଏଠା ଖାଇଛନ୍, ଜଗତ ଠାକୁରାଣୀ ମା ଲକ୍ଷ୍ମୀ ଯଦି ଜାଏତ୍ ନାଇଁ ବାରି କରି ଚଣ୍ଡାଲ ଘରକେ ଯାଇଛନ୍, ଆମେ ମାନେ କାଁ କରି ଛୋଟ ବଡ଼ ଉଚ ନୀଚ ଦେଖମା? ଯେନ୍ ମାନେ ପ୍ରକୃତରେ ମହାନ ହୃଦୟର ଲୋକ୍ ଆନ୍, ବଡ଼ ଲୋକ୍ ଆନ୍, ଯେନ୍ ମାନେ କି ସମାଜକେ ସୁଧରାବାର ଚିନ୍ତାଧାରା ତାର ଚାଲିଛେ, ଇ ଜାଏତ୍ ହାଏତ୍ ସଭେ ହେଇକରି ଦୂର କର୍ମା। ଇଥୁ ଗୁଟେ ପ୍ରାଇଭେଟ କ୍ୱେଶ୍ଚନ ରହୁଛେ ଆପଣମାନକୁ ଆଜ୍ଞା, ଯେ ଗୁଟେ ଛୋଟ ଜାତିର ଲୋକ୍ ଯଦି ବଡ଼ ଜାତିର ଲୋକ୍ ଗୁଟେକେ ରକତ ଦଉଛେ ଅସୁବିଧା ସମୟାକେ, ସେ ସମୟାକେ କାଁ ହେଲା ଯେ ଜାଏତ୍ ଦେଖା ନାଇଁ ଯାଏ? ଗୁଟେ ବଡ଼ ଅସୁବିଧାରେ ପଡ଼ିଛେ ଭଲ୍ ଜାତର ଲୋକଟେ, ଆର୍ ଯଦି ଛୋଟ ଜାତର ଲୋକଟେ ତାହାକେ ସେ ଅସୁବିଧା ସମୟରେ ଠିଆ ହେଇକରି ପଏସା ପତର ଦଉଛେ, ସେ ପଏସା କାଁ ହେଲା ଯେ ସେ ବଡ଼ ଜାତିର ଲୋକ୍ ନଉଛେ, ସେ ପଏସା କେନ୍ତା ଛୋଟ ଜାତ ନାଇଁ ହେବାର୍? ସମସ୍ତେ ଆମେ ସମାନ। ଭଗବାନ ଖାଲି ମନୁଷ୍ୟ ଜାତର ସଂଜ୍ଞା ନେଇଛେ, ମଣିଷ ସୃଷ୍ଟି କରିଛେ, କିନ୍ତୁ ଇ ମନୁଷ୍ୟ ଜାତ ଭିନ୍ ଭିନ୍ ଜାତ ମାନେ ବନେଇଛେ ମନୁଷ୍ୟ, ଆମେ ନିଜେ ବନେଇଛୁଁ। ଇ ଜାତ ହାତର ସମସ୍ୟାନୁ ସମାଜକେ କେନ୍ତା କରି ଆମେ ମୁକଲେଇ ପାରମା? ଇ ଛୋଟ ଜାତ ବଡ଼ ଜାତ ଯେନ୍ ବୋଲୁଛୁଁ, ସମାଜର ଯେନ୍ ମାନେ ବଡ଼ ପଣ୍ଡା ଅଛନ୍, ଆପଣମାନେ ଭଲ୍ କରି ମୁଡ଼କେ ଟିକେ ପୁରାବେ ଯେ ଭଗବାନ ଠୁ ବଡ଼ ଲୋକ୍ ଆନ୍ କେଁ ଆପଣମାନେ? ଭଗବାନ ଠୁ ବଡ଼ ଲୋକ୍ ଆନ୍ କେଁ? ନିଶ୍ଚିତ ହିସାବେ ଇ କଥାକେ ଆପଣମାନଙ୍କର ମୁଡ଼ ଭିତରେ ଟିକେ ପୁରାବେ। ଆର୍ ଯେନ୍ ମାନେ ରାମକେ ମାନୁଛନ୍, ମା ଲକ୍ଷ୍ମୀକେ ମାନୁଛନ୍, ଇ ଜିନିଷ ଯଦି ଜାତ ହାତ ଦୂରୀଭୂତ କରି ପାରମା, ପ୍ରକୃତ ତାକର ଉପରେ ଆମର ପୂଜାଟା ରାମ ଉପରେ ଆର୍ ମା ଲକ୍ଷ୍ମୀଙ୍କର ଉପରେ ଯଦି ଛୋଟ ବଡ଼ ନାଇଁ ଦେଖଲା, ପ୍ରକୃତ ଆନ୍ତରିକ ପୂଜାଟା ଇଟା ହେବା। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ମାନେ ବି ଦେଖିଛନ୍ ଆର୍ ଦେଖୁଛନ୍, ଇ ଅନୁରୋଧ ପୁଣି ଥରେ କରମି, ଯଦି ଭଲ୍ ଲାଗୁଛେ ଭିଡିଓକେ ସେୟାର କରବେ, ସବସ୍କ୍ରାଇବ କରବେ, ଲାଇକ୍ କରବେ ଆର୍ ଆପଣମାନଙ୍କର ମତାମତ ଦେବେ ଯେ କେନ୍ତା କଲେ ଇ ଚ୍ୟାନେଲର ଉତ୍ତରାନ୍ତର ଉନ୍ନତି ସମସ୍ତେ ହେଇକରି ହାତେ ଗୁଡ଼େ ସହଯୋଗ ଦେଇକରି କରିପାରମା। ଜୟ ଶ୍ରୀରାମ, ଜୟ ମା ସମଲେଇ।